ଏଟା ଦେଖିପାରୁଥିବେ, ହୋଟେଲରେ ଅଛୁ ଆର୍ ଏଇ ଗୁଟେ ଟୁକେଲଟେ ଫୋନ କରିଛେ, ଦେଖିପାରୁଥିବେ। ମାନେସର ରୋଡ। ଭାଇମାନେ ଦେଖିପାରୁଥିବେ, ଏବେ ବର୍ତ୍ତମାନ ଆମେ ପହଞ୍ଚିଗଲୁ ଅନୁଗୁଳ। ଆଉ ଅନୁଗୁଳରେ ଏବେ ମା ତାରିଣୀ ହୋଟେଲରେ ଆମେ ଅଟକିଛୁ। ଆଉ କ'ଣ କ'ଣ ଅର୍ଡ଼ର ହେଲା? ଅର୍ଡ଼ରଟା କ'ଣ କ'ଣ ହେଲା? ଯେନ୍ ଜନା ପଡ଼ଲା କି ମୋର୍ ମା କାଣା ଗୋଟେ ବହୁତ ଇମ୍ପୋର୍ଟାଣ୍ଟ ଜିନିଷ ଛାଡ଼ିକରି ପଲେଇ ଆଇଛନ୍। ଫେର୍ ରିଟର୍ନ କରୁଛୁ ଏଇଟା, ଫେର୍ ଯିମୁ ଘରକେ। ଆଉ ଫେର୍ କେତେ ବର୍ଷା ବର୍ଷୁଛେ ଫେର୍ ବି। କେନ୍ତା ଆଗରୁ ନାଇଁ ରଖିବ? ନା କହିଦେ। ହଁ, ଏଇ ତ କହିଥିଲା। ଏ କେନ୍ତା କହିସି ଜିନିଷ ତ? ଏତ୍କି ବର୍ଷା ପୁରା କଣ୍ଟିନ୍ୟୁ। ଆମେ ବାହାରଲା କି ବେଶୀ ବର୍ଷି ଦଉଛୁ। ପୁରୀ, ପୁରୀ ସ୍ୱାଗତ କରୁଛନ୍। ତ ଏଛିନ୍ ଟାଇମ୍ ହେଇଛେ 10:58, ବୋଇଲେ 11 ବାଜିଗଲାନ। ତ ଏଛିନ୍ ବାହାରୁଛୁ ପୁରୀ ଲାଗି। ପୁରୀ କେତେ ଟାଇମ୍ ଲାଗ୍ବା ମୁଇଁ ଆପଣମାନଙ୍କୁ ଦେଖାମି। ଆଉ ଏଇ ଛୁଆକେ ଦେଖ, ଛୁଆ ତୁଇ ଆନି ନାଇଁ ଯାଇଥିତୁ, ମତେ ଆନି ପଠାଲି। ଇଧର ସାଇଡ୍‌ରେ ବସିଛୁ, ମୋ ସାଇଡ୍‌ରେ ବସୁ। ମନା କଲୁ। ସାଇଡ୍‌ରେ ବସଲେ ମୁଇଁ ଆନି ଯାଇଥିଲି। ସାଇଡ୍‌ରେ ବସଲେ ତୁଇ ଆନି ଯାଇଥିଲୁ। ରୋଡ ସାଇଡ୍‌ରେ ଅଛୁ ଯେ, ଆଉ 11 ବଜେ ବାହାରୁଛୁ, 11। କେତେ ହେଲେ ପହଞ୍ଚିବା? 10:58, 11:30। ତ ଏଇଟା ଆମର ଗାଁ ବ୍ରିଜ। ବସ୍ ତ ଚାଲୁଛି। ସେଇଟା ହଁ ଯେ, କେନ୍ ଏଇଟା ପହଞ୍ଚା? ମାନେସର ରୋଡ। ମାନେସର ରୋଡ ଆଗେ ପହଞ୍ଚିଲ, ଉତରି ଦିଅ, ତୁମକୁ ଛାଡ଼ିକି ପଲାମୁ। ଛୋଟୁକୁ ଛାଡ଼ିକି, ହଁ, ଛୋଟୁକୁ ଛାଡ଼ିକି ପଲାଲେ କେନ୍ତା? ହେଁ? ଛୋଟୁକୁ ଛାଡ଼ିକି ପଲାଲେ କେନ୍ତା? ଫଟୋ ଉଠାମା, ଫଟୋ। ଗାଇସ୍, ଏଇଟା ପହଞ୍ଚିଗଲୁ ରେଢ଼ାଖୋଲ। ହଁ, ଦେଖିପାରୁ ମୋର୍, ହଁ। ମୋର୍ ମା, ବାହାରକେ ବାହାର ଅଙ୍କଲ ଚିପ୍ସ କାଣା ଖାଉଛ? ଚରମନି ଏଇଟା କେ? ଚରମନି। ୟେସ୍, ଚରମନି। ଏଇଟା ଦେଖିପାରୁଥିବେ, ରେଢ଼ାଖୋଲ ଏଇଟା। ରେଢ଼ାଖୋଲ। ଏଇଟା ଗୋଟେ ଦିଅ, ମତେ ଗୋଟେ ଦିଅ। ଏଇଟା ବଜାର, ଇନୁ ବଜାର, କଲେଜ ବି ହେ। ହଁ, ଦେଖ କଲେଜ। ସମୁଦ୍ର ଭିତରେ ଛତା ନାଇନ। ଚରମନି ଟିକେ ଖାଇଦବା। ଏଇଟା ଭଲ ଚରମନି ଟିକେ ବଢ଼ିଆ ଲାଗୁଛି। ଏଇଟା ଖୋଲି, ଖୋଲେ, ଖୋଲେ ତାକୁ। ପବନା ଖାଇବି। ପବନା ଭଲ ଲୋକଟା। ଗାଇସ୍, ଏଇଟା ଆମେ ପହଞ୍ଚିଗଲୁ ଅନୁଗୁଲକେ। ଆଉ ଏଇଟା ହୋଟେଲ ତାରିଣୀ ଦେଖିପାରୁଥିବେ। ଇନୁ ଭିତରେ ବସିକିରି ଖାଇମୁ ଏଛିନ୍ ହୋଟେଲକେ। ଭାଇମାନେ ଦେଖିପାରୁଥିବେ, ଏବେ ବର୍ତ୍ତମାନ ଆମେ ପହଞ୍ଚିଗଲୁ ଅନୁଗୁଳ। ଆଉ ଅନୁଗୁଳରେ ଏବେ ମା ତାରିଣୀ ହୋଟେଲରେ ଆମେ ଅଟକିଛୁ। ଆଉ କ'ଣ କ'ଣ ଅର୍ଡ଼ର ହେଲା? ଅର୍ଡ଼ରଟା କ'ଣ କ'ଣ ହେଲା କହୁନ? ଜାଣିନି। କ'ଣ ଜାଣିଛୁ ଅର୍ଡ଼ର କ'ଣ କ'ଣ ହେଇଛି? ଭାତ ଡାଲି ହେଇଛି, ଭାତ ଡାଲି ପନିର ମସଲା ହେଇଛି। ଦୁଇଟା ଏବେ ଖାଇବା। ଆପଣମାନେ ଦେଖିପାରୁଥିବେ, ସବୁ ଜିନିଷ ଦେଖିକି ଦେଖିପାରୁଥିବେ। ଏବେ ଏତେ ବଡ଼ ବଡ଼ ପାମ୍ପଡ଼ ଆଣିକି ଥୋଇଦେଲା। ପାମ୍ପଡ଼ ନ ଖାଇକି ପାମ୍ପଡ଼ ଖାଉଛୁ? ପାମ୍ପଡ଼ ଖାଇବୁ? କ'ଣ ଖାଉଛୁ ସେଇଟା? କାଙ୍କଡ଼ ମାଙ୍କଡ଼ କି ଜାଣେ, ନଡ଼ିଆ ସ୍ୱାଦ ଏଇଟା। ତ ଭାଇ ଆମ ପାଇଁ ବାଲ୍ଟିରେ ଭାତ, ବାଲ୍ଟିରେ ଡାଲି ନେଇକି ଆସ। ଗୋଟେ ଫୁଲ୍ ନାଇଁ, ଏଇଟା 20 ପିସ୍। ଗୋଟେ ଫୁଲ୍ ଆଜ୍ଞା। ଏଇଟା ଫୁଲ୍ ଅଛି। ବାଲ୍ଟି ନେଇ ଖାଇବୁ, ବାଲ୍ଟି ନେଇ। ବାଲ୍ଟି ଏଇଟା ବେଲଚା ଫେର୍ ଅଛି। ଦୁଇ ବାଲ୍ଟି, ଦୁଇ ବାଲ୍ଟି ଦାଲ୍ ଆଉ ଗୋଟେ କାଣା କି ଏଇଟା କରେଇ, ଗୋଟେ କରେଇ ପନିର ଖାଇଦେଲି। ହେତେ ଭୋକ୍ ଲାଗୁଥିଲା, ପୁରା ସମାନ ସଫା ହେଇଗଲା। କି ନାଇଁ ଖାଇ, ମୋର୍ ମା ସବୁ ଖାଇବେ। ଆଉ ମାନେ ବି, ହାଁ, ଦାଲ୍ ରଖିଦେଇଛ? ତାହେଲେ ହୋଟେଲ ବାଲେ ଖାଏସନ୍। ତ ଆପଣମାନେ ଇ ହୋଟେଲକେ ଆସିପାରବେ, ଇ ଇ ହୋଟେଲରେ ବାଲ୍ଟିନ୍ ବାଟିଆ, ବାଲ୍ଟିନ୍ ବାଲ୍ଟିନ୍ ଦାଏଲ ଦେସନ୍, ଆପଣମାନେ ଖାଇପାରବେ। ଇ ଛୋଟୁ କେନ୍ତା ବାଲ୍ଟିନେ ଦାଏଲ ଖାଇଗଲା, ଆଉ ପୁରା ବରମସ ଖାଇଲା ଗୋଟେ ଖାଇଛି। ମୁଇଁ ଭିଡିଓରେ ଦେଖେଇଦେମି, ଭିଡିଓରେ ସବୁ ଜିନିଷ୍ ଅଛେ, କେନ୍ତା ବରମସ ଖାଇଲା ଗୋଟେ ଖାଇଛି। ତ ଆପଣମାନେ ଦେଖୁଥିବେ ଏଇଟା, ଆଉ ପଛଆଡ଼େ ପାହାଡ଼ ପର୍ବତ, ଝରଣା ନାଇଁ ନ, ଖାଲି ପର୍ବତ। Stranded in the ଦୁସରା ନାମ ହଉଛେ ଭୀମ ଭୋଇ। ଆଉ ପହଲା ନାମ ହଉଛେ କିକର। ବହୁତ କିକର ସବକର। ଆମର ବି ଗାଡ଼ି ଦେଖ, ହଳଦିଆ, ହଳଦିଆ, ହଳଦିଆ କେନ୍ତା ମୋଡ଼ି। ପବନକେ ମମନ ବୋଲୁଥିଲା। ହଁ, କଦଲକେ ଆମ ବୋଲୁଥିଲା। ଆଉ ସେ ବାରଣ୍ଡାକେ ବାଣ୍ଡାଲା ବୋଲୁଥିଲା। କିକର ମମନ। Moving with the motion. କେତେ ଆଉ ଫିକର କରବୁ ଆଜି? Following the light that sets me ଏଇଟା ଆମେ କଟକ ଗଲା ବାଟେ ଅଛୁ। ଆଉ ମାଙ୍କଡ଼ା ପଥର ଟିକେ ଅଛି, ଦେଖିପାରୁଥିବେ। ଆଉ ଏଇଟା ଗୁଟ ଗୁଟ କରି ମାନେ ପଛକେ ଜାମ୍ ଲାଗିଛେ ଆଗେ ବେଲେ, ମାନେ ଗୁଟ ଗୁଟ କରି ପଛକେ ଯାଉଛନ୍। ବାକି ମୋର୍ ବାପା ନାଇଁ ଯିବାର୍, ମୋର୍ ବାପା ଶିକ୍ଷିତ ହଉଛନ୍। ଆଉ ମୋର୍ ମା ଏଇଟା ଚାଲ୍ ଚାଲ୍ ପଲାମି ବୋଲି ଡିସାଇଡ୍ କରିଦେଲେନ। ତ ଗାଇଜ୍, ଏଇଟା ଆମେ ପହଞ୍ଚିଲୁ ଢେଙ୍କାନାଳ ବରା ଆଉ ଦୋସା ଦୋକାନକେ। ଢେଙ୍କାନାଳ ହୋଟେଲ ମହାନ୍ତି, ହୋଟେଲ ମହାନ୍ତି ଆମେ ପହଞ୍ଚିଗଲୁ। ଏମାନେ ଦେଖ ଠିଆ ହେଇଛନ୍ତି ଏଠି। ଏଠି ଖାଲି କଟକିଆ କହିଲେ ହବ, ସମ୍ବଲପୁରିଆ କହିଲେ ନିକଲେଇ ଦଉଛନ୍ତି, ସେଥିପାଇଁ ମୁଁ କଟକିଆ। ବାଜଲା ବାଜଲା ରାଇଞ୍ଜି ଏଇଟା ଘଣ୍ଟେ ପରେ। ଭିତରେ ଧୂଲି ଅଛି କି ନି? ଧୂଲିଟା ଅଟକେ ଦଉଛେ, ଦେଖି, ବାହାରୁଛେ, ଟିକେ ଅଟକେ ଦଉଛେ। ନାହେଲେ ପୁରା ଗୋଲ ଗୋଲ ପଡ଼ିଯାଏ। ଏକ୍ସଟ୍ରା ଲାଇଟ୍, ଗୋଟେ ଏକ୍ସଟ୍ରା ଲାଇଟ୍ ଲଗାଅ। ନାଇଟ୍ ହବା ଠିକ୍ ଅଛି। ନାଇଁ, ହେବା। କଲେଜ ଗୋଟେ ଲଗାଅ, ଏକ୍ସଟ୍ରା ଲାଇଟ୍। ନାଇଁ, 600 ଟଙ୍କା, 200 ଟଙ୍କା ଖର୍ଚ୍ଚ କର। ଦୁସରା ଲାଇଟ୍ ଲଗାଅ। ମାର ଗୋଡ଼ ଫୁଲି ଯାଇଛି, ଫୁଲେଇକି କେମିତି ଫୁଲି। ଏଇଟା ପହଞ୍ଚିଗଲୁ ଆମେ ଭୁବନେଶ୍ୱର। ଆଉ ଭୁବନେଶ୍ୱରରେ ଏଇଟା ଛୋଟୁ ଏ କାଣା ଦୁଇଟା ରେଷ୍ଟ କର୍ମା ଏଛେନ୍ ଖାନା ପିନା କରିକିରି। ତ ଆପଣମାନଙ୍କୁ ପହଞ୍ଚି ଆମେ ଏଇଟା ରୁମ୍କେ। ଆଉ ଛୋଟୁ କପଡ଼ା ପାଲଟୁଛେ, ଚପଲ ପାଲଟୁଛେ। ହଁ, ତାପରେ କପଡ଼ା ପାଲଟିବା, ମୁଇଁ ଦେଖାମି ସବୁ, ସବୁ ଜିନିଷ ଆପଣମାନଙ୍କୁ ଦେଖାମି। ଆଉ ଏଇଟା ଆମର ହୋଟେଲକେ ପୁରା ଦେଖିପାରୁଥିବେ, ହୋଟେଲରେ ଅଛୁ। ଆର୍ ଗୋଟେ ମୋବାଇଲରେ ଫୋନ୍ କରିଛେ, ଦେଖିପାରୁଥିବେ, ଦେଖେଇଦେବି। Streaming high quality. ଏଇ ଗୋଟେ ରାଇଟ୍ ସାଇଡ୍ରେ ରଖିଛେ ମୋବାଇଲଟା, ଆଉ ତାରକ ମେହତା ଦେଖୁଛେ ଲେଫ୍ଟ ସାଇଡ୍ରେ, ଗୋଟେ ଟୁକେଲ ନୁ କଥା ଲାଗୁଛେ। ଏ ପିଲାକେ ଦେଖିପାରୁଥିବେ, ଏ ପିଲା କେତେ ଭଲ ଭଲ ଲୋକଟାଏ। ସେ କଥା ଲାଗୁଛି ଇଆଡ଼େ ସିଆଡ଼େ, ଏଇଟା ଫିଲ୍ମ ଦେଖୁଛି ଆଉ ତାରକ ମେହତା ଦେଖୁଛି। ହଁ, ତାରକ ମେହତାର ପଲଟିଆ ଚଷମା। ଏଇଟା ଖାନା ଆମର ଆସିଗଲା, ଏଇଟା ରୁଟି ଆଉ ସବଜି। ଆଉ ଏଇ ପିଲା ସବୁ ଖାଇଦେବି ବୋଲଛେ, ବାକି ନାଇଁ ଖାଇପାରେ। ଖା, ପୁଲେ ମୁଇଁ ଦେଖୁଛି। ମୋର୍ ମା ବହୁତ ଆନନ୍ଦ ସହକାରେ ଖାଉଛନ୍ତି। ଆଉ କଟକ ଭୁବନେଶ୍ୱର ଯେହେତୁ ଆସିଛନ୍ତି, ତାଙ୍କୁ ବହୁତ ଭଲ ଲାଗୁଛି ନା। ସରିଗଲା। ଆଉ ଏଇଟା ଛୋଟୁ, ଛୋଟୁ ହାଏ କର। ଛୋଟୁ ହାଏ କର ଲୋ। ତ ଆପଣମାନଙ୍କୁ ବି ଗୁଡ୍ ନାଇଟ୍, ଟେକ୍ କେୟାର। ଆଉ ଏଠି ମୁଁ ଏଡିଟିଂ ଲାଗି ବସିଯିବି। ଆଉ କାଲି 8 ବଜେ ତକ୍ ଭିଡିଓଟା ଅପଲୋଡ୍ ହେଇଯିବା। ତ ଆପଣମାନେ ଲାଇକ୍, ସେୟାର, ସବସ୍କ୍ରାଇବ୍ ସମସ୍ତେ କରବେ। ଆଉ ଆଗର ପ୍ରିଭିୟସ୍ ଭିଡିଓ ଯେନ୍ ଛାଡ଼ିଥିଲି, ହେଥିରେ ବି ଟିକେ ସପୋର୍ଟ କରୁନ୍।